ତ ଗାଇସ୍, ଆର୍ ଭିଡିଓ ଦେଖ ଫାର୍ଷ୍ଟ, ତାରପରେ ୟାର ବିଷୟରେ ଜାଣବା। ତ ଚାଲ। ତ ଗାଇସ୍, ଆଗେ ତ ଜାନି ଯାଅ ବସ୍, ଆରେ ମୁଇଁ ତ ତମକେ ଆର୍ ପରିଚୟ ପନ୍ ଦେବାକେ ନାଇଁ ଲାଗେ। ତ ଭିଡିଓ ତ ଦେଖଲ, ତ ଭିଡିଓ କେନ୍ତା ଅଛି, ତ ଭିଡିଓ ନେ ତମେ ମିଶେ ଅନୁମାନ ଲଗାଇ ଦିଅ ଏ କେନ୍ତା ଭିଡିଓ ବନେଇଛେ। ତ ୟାର ନାଁ ପନେ ସବୁ ଲୋକ ମାନେ ଜାନିଦେବେ, ତାର ନାଁ ପବିତ୍ର ପଶ୍ଚିମ। ତ ସବୁବେଲେ ଭଲ୍ ଭଲ୍ ଭିଡିଓ ବନଉଛେ, ତ ଏନ୍ତି ବାୟା ବଲିଆ ଭିଡିଓ ବନେଇଲେ ଲୋକ ମିଶେ ଖରାପ ଖରାପ କଥା କହେବେ। ତ ଭାଇକେ ମୁଇଁ ରୋଷ୍ଟ ମାରବାର ନାଇଁ କି ମୁଇଁ କିଛି ଭୁଲ କହେବାର ନାଇଁ। ତ ଭାଇ, ତମେ ଏନ୍ତି ଭିଡିଓ ବନାବାଟା ବନ୍ଦ କର, ଆର୍ ଆଗକେ ଭଲ୍ ଭଲ୍ ଭିଡିଓ ବନା ହୋ, ତମକେ ଲୋକ ମିଶେ ସବୁ ଲୋକ ପସନ୍ଦ କରୁଛନ୍। ତ ଅଧିକା କିଛି ମୁଇଁ ନାଇଁ କହେ, ତ ଭଲ୍ ଭଲ୍ ଭିଡିଓ ବନା ଆଗକେ। ତ ରହିଲି।